ତୋର୍ ବିନା ବଞ୍ଚି ନାଇଁ ପାରେ ରହି। ହେ ତୋର୍ ସାଙ୍ଗେ ମୁଇଁ ଦିନ ବିତାମି, ବିତାମି, ବିତାମି। ହେ ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି। ବିହା ହେମି ତ ତତେ ହେମି, ନାଇଁ ହେଲେ କୁକୁରକେ ଭାତା ବୋଲମି ବୋ। ଇ ଗାଁର ସା ବୁଢ଼ା ମାକଡ଼ ମୋଲ ମୋଲେ ଯାଉଛେ। ଆରେ ମାକଡ଼। ଭାଗୁର ମାଛର ଗେଲଫି ଆର୍ ଖଲି ଖଲି ଭାତ ଘିଚି ଦଉଛେ, ତାର ଦିହି ହେଇଛେ। ଏ ମା, କୁକୁର କେଡ଼େ ବଡ଼ଲେ ଯାଇଛ? ରେଲଗାଡ଼ି ଛୁକୁ ଛୁକୁ, ଭଲ ପାଇବୁ କୁକୁରମାନକୁ। ରଇକ୍ଷା। ମୁନୁଷ ପିଲାକେ ଭଲ ନାଇଁ ପାଇବୁ। ତମର ପିଲାମାନେ କୁକୁର ହେ। ନାଇଁ, ନାଇଁ, ମୁନୁଷ ପିଲାକେ ଭଲ ନାଇଁ ପାଇବୁ। କାଁ ହେଲା ଯେ? ମୁନୁଷ ପିଲାକେ ଭଲ ପାଇଲେ ଗୁଟେକେ ଯୁଡ଼େ ଛୁଆ ହେବା। ଆଲମାଲ କୁକୁର ଗୁଟେ ସେଟିଂ କରବୁ ଯେ, ଏକେବାରେ କ୍ରିକେଟ ଟିମ୍ ମୋଡ଼ ହବ। ସତେ? ଆର୍ ଘରେ ସଫା ସଫା ଦେଇଛେ କହି, ତୋର୍ ବିନା ବଞ୍ଚି ନାଇଁ ପାରେ ରହି। ଘରେ ସଫା ସଫା ଦେଇଛେ କହି, ତୋର୍ ବିନା ବଞ୍ଚି ନାଇଁ ପାରେ ରହି। ତୋର୍ ସାଙ୍ଗେ ମୁଇଁ ଦିନ ବିତାମି, ବିତାମି, ବିତାମି। ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି। ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି। ବିହା ହେମି ତ ନାଇଁ ହେମି। କେତେଟା ମିଡିଆ ଆସିଛନ୍ ଦେଖୁଛୁ କି ନାଇଁ? ଦେଖୁଛୁ କି ନାଇଁ? ଇଟା ସବୁ ଯାକର ସବୁ ମିଡିଆ ଆମର। ଏମାନେ ସକାଳ ପୁଆ ତକ୍ ଟେକବେ। ମାମୁଁ ଗୋ, ଆର୍ ଘରେ ସଫା ସଫା ଦେଇଛେ କହି, ତୋର୍ ବିନା ବଞ୍ଚି ନାଇଁ ପାରେ ରହି। ଘରେ ସଫା ସଫା ଦେଇଛେ କହି, ତୋର୍ ବିନା ବଞ୍ଚି ନାଇଁ ପାରେ ରହି। ତୋର୍ ସାଙ୍ଗେ ମୁଇଁ ଦିନ ବିତାମି, ବିତାମି, ବିତାମି। ବିହା ହେମି ତ। କଣ୍ଟି ଟେକି ଦେଇଛ। ଏ ବା, ନଙ୍ଗଲି ବାବା। ଆଇଲା ବେଲେ ସେ ଲାଇଟ୍ ଟା ଟେକିଛନ୍ ଯେ ଟେକିଛନ୍। ଏ ବା, ନି ଟେକ୍, ହେ, କି ଶୁଆ। ସତେ? ନି ଟେକ୍, ଶୁଆ। ସତେ? ହେ ତୋର୍ ସାଙ୍ଗେ ମୁଇଁ ଦିନ ବିତାମି, ବିତାମି, ବିତାମି। ବିହା ହେମି ତ ତତେ ହେମି, ନାଇଁ ତ। ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି।